ଚାଷୀ ଭାଇମାନଙ୍କର ଲାଗି ଆସିଗଲା ଗୁଟେ ବଡ଼ ଖୁସି ଖବର। ତ ଖୁସି ଖବର କାଣା ଜାନଲେ ବି ଆପଣମାନେ ବହୁତ ଖୁସି ହେବେ। ତ ଖୁସି ଖବର ଇଟା ଏ ଯେ ଆପଣମାନେ ଯଦି ଯେନ୍‌ମାନେ ବି, ଯେନ୍ ଚାଷୀ ଭାଇମାନେ ବି ଯଦି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାରେ ଇନ୍ସୁରାନ୍ସଟା ଆପ୍ଲାଏ କରିଥିଲେ, ବୀମାଟା ଆପ୍ଲାଏ କରିଥିଲେ, ସେମାନଙ୍କର ଲାଗି ଆସିଗଲା ଗୁଟେ ବଡ଼ ଅପଡେଟ୍। ତ ଅପଡେଟ୍‌ଟା କାଣା ବୋଲି ଆପଣମାନେ ଭାବୁଥିବେ। ଅପଡେଟ୍‌ଟା ଇଟା ଯେ ଆପଣମାନେ ବି ନିଜର ଘରେ ବସିକରି ନିଜର ମୋବାଇଲରେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାଟା ପାଏବେ କି ନି ପାଅନ୍, ସେ ଜିନିଷଟା ଆପଣମାନେ ଘରେ ଥାଇକରି ବି ଜାନିପାରବେ। କେନ୍ସି ଜନସେବା କେନ୍ଦ୍ରକେ କି ମୋ ସେବା କେନ୍ଦ୍ରକେ ଆପଣମାନକୁ ଯିବାର୍‌କେ ନି ପଡ଼େ। ତ ଇଟା ହଉଛେ ବଡ଼ ଖୁସି ଖବର। ଆଉ ଯେନ୍‌ମାନେ ବି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାରେ ଆପ୍ଲାଏ କରିଥିଲେ ଗଲା ଖରିଫ ଚାଷରେ, ସେମାନେ ଇହାଦେ ପାଏବେ ପଏସାଟା। ଆଉ କେନ୍‌ମାନେ ପାଏବେ, କେନ୍‌ମାନେ ନି ପାଅନ୍, ଆଜିର୍ ଇ ଭିଡିଓରେ ଆମେ ସବୁ କିଛି ଟିକେ ନିକେ କରି ଜାନମା। ତ ଜାନବାର ଆଗରୁ ଆପଣମାନେ ଯଦି ଆମର୍ ଭିଡିଓଟା ଭଲ୍ ଲାଗ୍‌ବା ବୋଲେ ଭିଡିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍‌କେ ନୂଆ ହେଇକରି ଆସିଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ। ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଆପଣମାନେ ପ୍ରଧାନମନ୍ତ୍ରୀ ଫସଲ ବୀମାରେ ଯଦି ଆପ୍ଲାଏ କରିଛନ୍ ବୋଲେ ତ ଷ୍ଟାଟସ୍‌ଟା କେନ୍ତା କରି ଚେକ୍ କରବେ, ପାଏମି କି ନି ପାଏ ସେ ଜିନିଷଟା ବୋଲି ଆପଣମାନେ ଭାବୁଥିବେ। ଏତ୍‌କି ତକ୍ ତ ନି ପାଏବାର୍ ତେଲ୍ ପାଏମି କି ନି ପାଏ ସେ ଜିନିଷଟା ଆପଣମାନେ ଭାବୁଥିବେ। କେନ୍ ମାନଙ୍କଟା ରିଜେକ୍ଟ ହେଇଯାଉଛେ, କେନ୍ ମାନଙ୍କଟା ଏପ୍ରୁଭ୍ ହେଇଛେ, ସେ ଜିନିଷଟା ଇ ଭିଡିଓରେ ଆଜି ଆପଣମାନେ ଜାନିପାରବେ। ତ ଜାନବାର୍‌କେ ହେଲେ ଆପଣମାନେ କାଣା କରବେ? ନିଜର ମୋବାଇଲକେ ଉଠେଇଦେବେ। ମୋବାଇଲଟା ଧରିଛନ୍, କିଛି ମାହାଲିଆ ନିଜେ ସବୁ କିଛି ମୋବାଇଲରେ ଏକା ହେବା। ତ ମୋବାଇଲକେ ଉଠେଇଦେବେ, କେନ୍ସି ଗୁଟେ ବ୍ରାଉଜରକେ ଆପଣମାନେ ଓପନ୍ କରିଦେବେ, ହେଲା। ଓପନ୍ କରିଦେବେ, ଆଉ ଓପନ୍ କରି ସାରିଲା ପରେ ସିଧାସଳଖ ଆପଣମାନେ ଗୁଗୁଲ ନିକେ ପଲେଇ ଆସବେ, ହେଲା। ଗୁଗୁଲ ନ ଲେଖିଦେବେ ଯେ PMFBY ବୋଲିକରି ଲେଖିଦେବେ। କାଣା ଲେଖିଦେବେ? PMFBY ବୋଲିକରି ଲେଖିଦେବେ ଆଉ ସର୍ଚ୍ଚ କରିଦେବେ। ସର୍ଚ୍ଚ କରି ସାରିଲା ପରେ ଦେଖିପାରୁଥିବେ, ଉପରେ ଉପରେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ଅଫିସିଆଲ ଲିଙ୍କଟା ପଲେଇ ଆସଲା। ତ ଇ ଯେନ୍ ଉପରେ ଉପରେ ଲିଙ୍କ ଅଛେ, ଏ ଲିଙ୍କକେ ଆପଣମାନେ କ୍ଲିକ୍ କରିଦେବେ। ଦେଖିପାରୁଥିବେ, କ୍ଲିକ୍ କରି ସାରିଲା ପରେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ଅଫିସିଆଲ ସାଇଟ୍‌ଟା ପଲେଇ ଆସଲା। ଆଉ ଇ ଅଫିସିଆଲ ସାଇଟ୍‌ରେ ଆପଣମାନେ ବହୁତ କିଛି ଜାନିପାରବେ, ରେଜିଷ୍ଟ୍ରେସନ କରିପାରବେ, ଆପ୍ଲିକେସନ ଷ୍ଟାଟସ୍ ଦେଖିପାରବେ, ଖରିଫ ଋତୁରେ ଆପଣମାନେ ଆପ୍ଲାଏ କରିଥିଲେ ଇନ୍ସୁରାନ୍ସଟା, ସେ ଇନ୍ସୁରାନ୍ସ ପାଏବେ କି ନି ପାଅନ୍, ସେ ଜିନିଷଟା ବି ଆଜି ଆମେ ଇ ଭିଡିଓରେ ପୁରା ଭାବେ ଟିକି ନିକି କରି ଜାନମା। ତ ସେଟା ଜାନବାର୍ ଗେଲେ ଆପଣମାନେ କାଣା କରବେ? ଇନ ଯେନ୍ କେତନି କେତେ ଅପସନଟା ଦେଇଛେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର, ଇନ ଦେଖିପାରବେ 3 ନମ୍ବର ଅପସନ ଅଛି, ହେଲା। 3 ନମ୍ବର ଅପସନ ଅଛି, କାଣା ଅଛି, ମୁଇଁ ଆପଣମାନଙ୍କୁ ଜୁମ୍ କରିକି ଦେଖେଉଛେଁ। ଆପ୍ଲିକେସନ ଷ୍ଟାଟସ୍ ଚେକ୍ କରି ଲେଖା ହେଇଛେ, ତାର ତଲେ ଲେଖିଦେଇଛେ "Know your application status on every step, step by step" ଇ ଜାଗାରେ ଦେଇଦେଇଛେ। ତ ଇ ଜାଗାରେ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କରିସାରିଲା ପରେ ଆପଣମାନଙ୍କୁ ଏନ୍ତା ଇଣ୍ଟରଫେସ୍ ଗୁଟେ ଦେଖାବା। ତ ଏନ୍ତା ଯେନ୍ ଇଣ୍ଟରଫେସ୍ ଦେଖାବା, ଇ ଜାଗାରେ ଆପଣମାନଙ୍କୁ ମାଗୁଛେ ପଲିସି ଆଇଡି। ଆପଣଙ୍କର ଯେନ୍ ବୀମାର ଆଇଡି କରିଥିବେ, ସେ ଯେନ୍ ବୀମା କରିଥିବେ, ସେଠି ଗୁଟେ ଉପରେ ଉପରେ ଆଇଡି ଦେଇଥିବା, ସେ ବୀମାର ଆଇଡି ଇ ଜାଗାରେ ଦେଇଦେବେ, ହେଲା। ଆଉ ଆଇଡି ଦେଇ ସାରିଲା ପରେ ଇନ ଆପଣମାନଙ୍କୁ କ୍ୟାପଚା କୋଡ୍ ମାଗିଛେ। ଉପରେ ଯେନ୍ତା ଯେନ୍ତା ଲେଖା ଥିବା, ତଲେ ସେନ୍ତା ସେନ୍ତା କ୍ୟାପଚା କୋଡ୍‌ଟା ଭରିଦେବେ। ତ ଭରି ଦେଇ ସାରିଲା ପରେ ତଲେ ଦେଖିପାରୁଥିବେ, ହଳଦିଆ କଲର୍‌ରେ ଲେଖିଦେଇଛେ, ଚେକ୍ ଷ୍ଟାଟସ୍ ବୋଲିକରି ଲେଖିଦେଇଛେ। ଇ ଜାଗାକେ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କରି ସାରିଲା ପରେ ଇ ଯେନ୍ ଏନ୍ତା ଗୁଟେ ଇଣ୍ଟରଫେସ୍ ଆପଣମାନଙ୍କୁ ଦେଖାବା, ହେଲା। ଏନ୍ତା ଇଣ୍ଟରଫେସ୍ ଆପଣମାନଙ୍କୁ ଦେଖାବା, ଯେନ୍ଥିରେ କି ଆପଣମାନେ ଆପଣଙ୍କରଟା ଆକ୍ଚୁଆଲି ହେଲାନ କି ନି ହେବାର୍ ତେଲ୍, ଏପ୍ରୁଭ୍ ହେଇଛେ କି ନି ହେବାର୍ ତେଲ୍, ଆପଣମାନେ ପୁରା ହିସାବେ ଦେଖିପାରବେ। ଇଟା ଦେଖୁନ୍, ମୁଇଁ ଯାରଟା ଦେଖୁଛେଁ, ପୁରା ଭାବେ ଏପ୍ରୁଭ୍ ହେଇସାରଲାନ, ସବୁ କିଛି ଏପ୍ରୁଭ୍ ହେଇସାରଲାନ, ଇ ଜଣକଟା ପଇସାଟା ପାଇବେ। ତ ଆପଣମାନେ ବି ଜାନିପାରବେ ଯେ ଏପ୍ରୁଭ୍ ହେଇଛେ କି ନି। ଆପଣ ଯେତେଟା ବି ଇନ୍ସୁରାନ୍ସ କରିଥିବେ, ସବୁ ଇନ୍ସୁରାନ୍ସର ଇ ଜାଗାରେ ଦେଖାବା। ତ ଆପ୍ଲାଏ ହେଲାନ, ଆପଣଙ୍କରଟା ଏପ୍ରୁଭ୍ ହେଲାନ କି ନି ଏପ୍ରୁଭ୍ ହେବାର୍, ଆପ୍ଲାଏ କରିଦେଲେ ଏଟା, ସେ ଜିନିଷଟା ଇ ଜାଗାରେ ଆପଣମାନେ ଜାନିପାରବେ। ତ ଆପଣମାନେ ଜାନିପାରଲେ ଯେ ଯେନ୍ ଖରିଫ ଚାଷରେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାରେ ଯେନ୍ ଆପଣମାନେ ଆପ୍ଲାଏ କରିଥିଲେ, ଇନ୍ସୁରାନ୍ସଟା ଆପ୍ଲାଏ କରିଥିଲେ, ସେ ଜିନିଷଟା କେନ୍ତା କରି ଆପଣମାନେ ଷ୍ଟାଟସ୍‌ଟା ଚେକ୍ କରିପାରିବେ, ସବୁ କିଛି ଜାନିପାରଲେ। ତ ଭିଡିଓଟା କେନ୍ତା ଲାଗଲା, ନିଶ୍ଚିତ ଭାବେ କମେଣ୍ଟ ବକ୍ସରେ ଆପଣମାନେ ଜଣାବେ। ଯଦି ଭଲ୍ ଲାଗିଛେ ବୋଲେ ଭିଡିଓ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ।